ମୋର୍ ଅଂଶ ବେଟା ଇଟା ଶୁଇଛେ, ତାହାକେ କିନି ଇଟା ମୁଇଁ ଜଗିକରି ବସିଛେଁ। ଆଜି ନା ମୋର୍ ବାପା ଥିଲା ତ ଅଂଶକେ ଆଉ ଗୁଟେ ଟ୍ରାକ୍ଟର ଗାଡ଼ି ଆନିଦେଇଛେ। ସେ ଆଗ୍ଲି ଘିନ୍ଦଲାଟା ଫଟେଇ ଦେଇ ସାରଲା ନା, ଆଉ ମୋର୍ ମା କିନି ଅଂଶକେ ଦେଶୀ ଅଣ୍ଡା ଦୁଇଟା ପଠେଇ ଦେଇଛେ, ସେ ଅଂଶ ବହୁତ ଭଲ୍ ପାଏସି ବୋଲି। ଅଂଶ ଉଠଲା କିନି ଆଉ ଗାଡ଼ି ଦେଖଲା କି ଖେଲି ବସଲା। ତାପରେ ଦେଖୁନ୍, ସନ୍ଧ୍ୟାରେ ଇଟା ଆମେ ଯାଉଛୁଁ ବୁଲି। ମୋର୍ ବହେନ୍ ଆଇଛେ ତ ତାହାକେ ଟିକେ ବୁଲେଇ ନେଉଛୁଁ। ଆଉ ଦେଖୁନ୍, ଇଟା ଆମେ ଆଉଛୁଁ କୁମୁଡ଼ା ପାର୍କ। ପାର୍କକେ ଯେନ୍ତା ସବୁ ମୋର୍ ଅଂଶ ବେଟା ଦେଖୁନ୍ ଖେଲବାରେ ଲାଗି ପଡ଼ଲା, ତାହାକେ ଇଟା ଧରି କରି ମୁଇଁ କିନ୍ଦରଉଛେଁ। ଆଉ ଇନ କିନି ଦେଖୁନ୍, ଇଟା ବସିଛୁ ଆମେ ସମସ୍ତେ, ଆଉ ବହୁତ ହି ଭଲ୍ ଲାଗଲା। ଅଂଶକେ ଇଟା ଦେଖୁନ୍ ଚଲଉଛୁଁ ଦୁଇ ଲୋକ୍ ଧରି କରି। ଆଉ ଦେଖୁନ୍, ଅଂଶର ଦୁଷ୍ଟାମି ତ କହନି ନ, ସେ ଇଆଡ଼େ ସିଆଡ଼େ, ଇଆଡ଼େ ସିଆଡ଼େ ଭାଗି ଯାଉଛି। କେତେବେଲେ ଇନେ ବସମି, କେତେବେଲେ ସେନେ ବସମି ବୋଲି କହୁଛି। ତାର୍ ମନ୍ ନା ଗୁଟେ ଥି ନାଇଁ, ଇନେ ତ ସେନେ ଏନ୍ତା ଏନ୍ତା ହେଇ ତାର୍ ଦିନ କାଟୁଛେ। ଆଉ ଦେଖୁନ୍, ଅଂଶକେ ଇଟା ଧରି କରି ମୁଇଁ ସଡୁଛେଁ, ବହୁତ ମଜା ନଉଛେ ମୋର୍ ଅଂଶ ବେଟା। ତାରପରେ ଦେଖୁନ୍, ଇଟା ମୋର୍ ବହିନ୍ ଆଉ ମୁଇଁ ଦୁଲି ଝୁଲୁଛୁଁ, ଆଉ ଅଂଶର ବାପା ଇଟା ଆମକେ ଦୁଲି ଝୁଲଉଛନ୍। ତାରପରେ ଇଟା ମୁଇଁ ଟିକେ ଏକଲା ଝୁଲୁଛେଁ ବୋଲେ ତ ମତେ ଦୁଲି ଭଲ୍ ଲାଗ୍ସି। ଆଉ ଦୁଇ ବାପକେ ଦେଖୁନ୍। ତାରପରେ ପଲେଇ ଆସୁନ୍ ଆମେ ଗୁପଚୁପ୍ ଠେଲାକେ ଗୁପଚୁପ୍ ଖାଇବାର୍ ଲାଗି।